ହ୍ୟାଲୋ, ଆଜି ଟିକେ ମୁଇଁ ପହଞ୍ଚି ଗଲି ଆମର୍ ନିନିର ସ୍କୁଲ, ଯାଉଁ ଟିକେ ଦେଖମା ବୋଲି। ଇଟା ଗଲି ବୋଲେ କାଣା ଦେଖଲି ରେ, ମୋର୍ ମା ତ ତାଙ୍କର୍ ଦୁହି ନାତି ନାତିନ୍‌କେ ଧରିକରି ଆଗରୁ ପହଞ୍ଚି ଯାଇଛନ୍। ବେଲେ ତ ମଜା ଲାଗ୍‌ବା। ଆମର୍ ନିନି ଯେତେବେଲେ ତାର୍ କ୍ଲାସରୁମ୍ ନୁ ବାହାରବା, ବେଲେ ତାକେ ଏତ୍‌କି ଲୋକକୁ ଦେଖିକରି କାଣା ଅଛେ ତାର୍, କାଣା ହେବା ତାର୍ ରିଆକ୍ସନ୍ ଦେଖମା, ଆର୍ କାଣା କରବା ତାର୍ ଏକ୍ସନ୍, ଯାଉଁ ଦେଖମା। ହାଏ! ଏଟା ଡ୍ରେସ୍ ପିନ୍ଧିକି ନାଇଁ ଆସି? ନାଇଁ, ତୋତେ କେତେ ଜଣ ନେଇ ଆଇଛୁ ଦେଖ। ହୋଲି ଖେଲଲୁ? ଆଉ ବଦମାସି ନାଇଁ କରି ତ? ନାଇଁ କରି? କରସି ବଦମାସି? ହେଁ? ବଦମାସି କରସି? ନାଇଁ କରେ ତ? ଆଜି ମା, ବାଏ କରିଦେ, ବାଏ କରିଦେ, ଦିଦିକେ ବାଏ କରିଦେ। ଯାଅ। ତାର୍ ଭାଇକେ ଦେଖଲାକେ ତ ସେ ଆଉ କାଁ ନାଇଁ ଖୁସି ହେଲା। ଦେଖୁନ୍, ତାର୍ ଭାଇର ହାତ୍ ଧରିକିରି ଦୁଇ ଭାଇ ଭଉଣୀ କେଡ଼େ ସୁନ୍ଦର ହଲି ଝୁଲିକିରି ଇଟା ବାହାରଲେ। ଫେର୍ ଦୁଇ ଜଣ ହଲତେଲ୍ ଝୁଲତେଲ୍ ପହଞ୍ଚି ଆଇଲେ, ଯେନ ରେଙ୍ଗୋଲି ପକା ହେଇଥିଲା। କାଁ ହେଲା ଯେ କି ଆଜି ଥିଲା ହୋଲି, ତାଙ୍କର୍ ସ୍କୁଲରେ ଇଟା ହୋଲି ଖେଲୁଥିଲେ। Happy Holi. Happy Holi. Happy Holi. School ଛୁଟି ହେବା ଆଉ ସାମନାରେ ଯଦି ଥିବା ଚିପ୍ସ ଦୁକାନ, ଆଉ ଛୁଆମାନେ ମାନଲେ ନ, ଇଟା ନେଉଛନ୍ ମୋର୍ ମାକେ ଘିନବାର୍ ଲାଗି ଚିପ୍ସ। ଧରଲେ ଦୁଇ ଜଣ ଚିପ୍ସ ଧରଲେ, ଆଇସ୍କ୍ରିମ୍ ଧରଲେ, ଫ୍ରୁଟି ଧରଲେ, ଚକୋଲେଟ୍ ଧରଲେ, ଆଉ ହାତ୍ ହଲେଇ ହଲେଇ ଦୁଇଟା ଦେଖ କେନ୍ତା ସୁନ୍ଦର ପଲେଇ ଆଇଲେ। ଆମର୍ ନିନି ଆଉ ବାବୁର ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ ଟିକେ କରିଦେବେ। ଏତ୍‌କିରେ ରହେଲି, ବାଏ ବାଏ। ଦାଦି, ଦାଦି।